ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ଜଗନ୍ନାଥ, ଜୟ ମା ସୁରେଶ୍ୱରୀ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ଆଜିର ବ୍ଲଗ୍ ମୋର୍ ଷ୍ଟାର୍ଟ ହଉଛେ ପରିବା କଟାରୁ। ତ ଏଇଟା କର୍ଲା, ଆଉ କାଣା ରାନ୍ଧ୍ମି, କାଣା ରାନ୍ଧ୍ମି ବୋଲି, କାଣା ରାନ୍ଧ୍ମି ବୋଲେ ପନିପରିବା ତ ବହୁତେ ଅଛେ। କାଲି ମଙ୍ଗଳବାର ଥିଲା, ଆଜି ହଉଛେ ବୁଧବାର। ତ ମଙ୍ଗଳବାର ଦିନୁ ବହୁତେ ସାମାନ ଆନିଛେଁ ଘିନିକିରି। ବେଲେ ଦେଖ, ଯଦି ପରିବା ନାଇଁ ଥିଲେ ବି କାଁ ରାନ୍ଧ୍ମି ବଲବ, ଆଉ ଯଦି ବହୁତଟେ ପରିବା ପତର୍ ଥିବା ବଏଲେ ବି କେନ୍ଟା ରାନ୍ଧ୍ମି, କେନ୍ଟା ରାନ୍ଧ୍ମି ବାଗିର୍ ଲାଗ୍ସି ସମସ୍ତଙ୍କୁ, ମତେ ତ ହେନ୍ତା ଲାଗ୍ସି। ବେଲେ ମୁଇଁ ବି ହେନ୍ତା କିଛି ନାଇଁ ଥିବା ବଏଲେ ବି କାଣା ରାନ୍ଧ୍ମି ବୋଲୁଥିମି, ଆରୁ ଯଦି ଜହ ଥିବା ବଏଲେ ବି ନାଇଁ ସବୁ ଟାଇପ୍ର ବଏଲେ କେନ୍ଟା ରାନ୍ଧ୍ମି ବାଗିର୍ ହେନ୍ତା ହେସି। ବେଲେ କର୍ଲା ଆନିଥିଲି, ବେଲେ କର୍ଲା ଫ୍ରେଶ୍ ଫ୍ରେଶ୍ ପୁରା, ବଢ଼ିଆ ଦିଶୁଥିଲା, ଶାଗୁଆ ଶାଗୁଆ ବେଲେ ବଡ଼ ବଡ଼ ହେଇକିରି। ବେଲେ କର୍ଲା ଦୁଇଟା ପହେଲା ଭାଜ୍ସି ବୋଇଲି, ହେଲେ ଆଜ୍ଞା ତ ନାଇଁ ଖାନ୍, ମୁଇଁ ଏକ୍ଲା ଖାଏମି, ଜହ ହେଇଯିବା। ତ ସେଥିର୍ଲାଗି ଗୁଟେ ନ କର୍ଲା କାଟ୍ଲି, ଗୁଟେ ଆର୍ ଛୋଟ୍ଟା ଗୁଟେ। ତାପରେ ଆଉ ଗୁଟେ ଲମ୍ବାଟା ଯେନ୍ କାଣା ବୋଲସନ୍ କାର୍ ଆଡ଼େ ଯେ, ଆମର୍ ଆଡ଼େ ତ ଚିଞ୍ଚଡ଼ା ବୋଲସନ୍ ସେଟା। ବେଲେ ନାଇଁ କେଁ ଚିଞ୍ଚଡ଼ା ହେଟା ରାନ୍ଧ୍ମି, ଗୋଲ୍ ଗୋଲ୍ କରି କାଟି ଦେଇଛେଁ, ବେସର ଦେଇକରି କର୍ମି। କେନ୍ତା କର୍ମି ଯେ ଦେଖ୍ବେ, ଆଉ କେନ୍ତିକି ରାନ୍ଧ୍ମି ଯେ ମୁଇଁ ଚିଞ୍ଚଡ଼ା। ଆଉ ଆପଣମାନେ କେନ୍ତି ରାନ୍ଧସନ୍, କିଏ କିଏ କେନ୍ତି ରାନ୍ଧସନ୍ ଯେ ମତେ ଟିକେ ବତାବେ। ବେଲେ କିନି ପହେଲା ତ ମୁଇଁ କାଟି ଦେଇଛେଁ ଗୋଲ୍ ଗୋଲ୍ କରି, ଆଉ କର୍ଲା ବି ଡାଲି କରିଦେମି, ଆଉ ଆମର୍ ସିଦ୍ଧି ଆର୍ ମୋର୍ ଲାଗି ଖାଲି ରାନ୍ଧ୍ମି। ଆଜ୍ଞା ଆଜି ଆର୍ ନାଇଁ ଆସନ୍ ବେଲାରେ। ବେଲେ ସେଟା କାଟିଦେମି ବେସର ଟିକେ ଦେଇକିରି। ସିଦ୍ଧି ଯାଇଛେ ସ୍କୁଲ, ତାହାକେ ନେଇଯିମି 1:30 ବଜେ, ଜଲ୍ଦି ରାନ୍ଧି ରୁନ୍ଧା ଦେମି ଆର୍ ଯିମି। ବେଲେ ଇଟା ସବୁ ତ ରେଡ଼ି କରିଦେଇଛେଁ। ବେଲେ କିନି ଇ ଟାଇମ୍ ହେଇଗଲାନ 11। ଜଲ୍ଦି ଜଲ୍ଦି କର୍ମି ବଏଲେ ବି କିନି କାମ୍ ମାନେ ନାଇଁ ହେବାର୍ କେନ୍ତି ଯେ। କେନ୍ତି କିନି ସକାଲ୍ ପାଏଲେ କି ସବୁ କାମ୍ ମୁସରୁନ୍ ମୁସରୁନ୍ କରୁନ୍ କରୁନ୍ କିନି ପୁରା 10 ବାଜି ଯାଉଛି। ଖାନା ପିନା ତାମାନେ ସକାଲୁ ଟିଫିନ୍ ପତର୍ ବଟା ବୁଟି କରବ, ସବୁ କରିକିରି ଘର୍ ଦୁଆର୍ ସଫା ସୁତରା, ଇଟା ବାସନ୍ ପତର୍ ଥିଲେ ତ ଆହୁରି ଘାଣ୍ଟି ହେବାର୍ କେ ହେସି। ମୁଇଁ ରାତିରେ ମାଜି ଦଉଛେଁ ବୋଲିକିରି ଅଧା କାମ୍ କିନି ଉସରି ଯାଉଛେ। ବେଲେ ହେନ୍ତା ଆଜ୍ଞାକର୍ ଇଟା ସାର୍ଟ ଆଇରନ୍ ଦେଇଥିଲେ, ଆଇରନ୍ଟା ବି ପଡ଼ିଛେ। ବେଡ଼ସିଟ୍ ପତର୍ ମୁଇଁ ସେଟିଂ ନାଇଁ କରବାର୍ ତାଲ୍ ଯେନ୍ତି ସେନ୍ତି ପଡ଼ିଛେ ଇଟା। ଆଉ ଆଇରନ୍ ଦେଇଥିଲି ବେଲେ ଇଟା ହେନ୍ତି ପକେଇ ଦେଇଛନ୍ ବେଲେ ଇଟା ରଖିଦେସି ବୋଇଲି। ବେଲେ ହେନ୍ତା ହଉଛି, ଗୁଟେ ଗୁଟେ କାମ୍ କିନି ବାହାରି ତେଲ୍ ଯାଉଛେ, ଆର୍ ଗୁଟେ ଗୁଟେ କାମ୍ କରି ତେଲ୍ ଯିବ ବେଲେ ଆର୍ ଗୁଟେ କାମ୍ ବାହାରି ଯାଉଛେ। କାମ୍ ତ ଦିନ ସାରା କେତେବେଲେ ନାଇଁ ସରି ସମସ୍ତଙ୍କଟା, ଘରେ ଥିବା ବେଲେ କାମ୍ ବାହାରୁଥିବା ନ। ବେଲେ କିନି ହେଟା ଦେଖୁନ୍, ପହେଲା ତ ହେଟାକେ ମୁଇଁ ତେଲ୍ରେ ଟିକେ ଭାଜବାର୍କେ ପଡ଼୍ସି। ମୁଇଁ ଭାବୁଥିଲି ସିଝାସନ୍ କାଁ ବୋଲିକି, ବାକି ନାଇଁ ସିଝନ୍, ହେଟା ତେଲେ ଭାଜି ଦେଲେ ବି ସିଝି ଯାଏସି ଢାପି ଢାପି। ବେଲେ ଇଟା କିନି କେନ୍ତି ରାନ୍ଧସନ୍ ଯେ ମୁଇଁ ହେ ଗୁଟେ ପ୍ରକାରେ ଜାନିଛେନ। ଆଉ ଗୁଟେ ତାୱାରେ ଭାଜସନ୍, ଇ ଆମର୍ ପିଠଉ ପିଠଉ କି ମସଲା ହେନ୍ତି ଦେଇକିରି। ବେଲେ ମତେ ଏନ୍ତି ବେଶୀ ଭଲ୍ ଲାଗ୍ସି ବୋଲ ତ, ଭାଜିକିରି ତାମାନେ ସୁର୍ଷୋ ଟିକେ ଇଟା ବାଟିକି ରଖିଛେଁ। ଦେଖ, ମୁଇଁ ସିଲ୍ରେ ବାଟିଛେଁ ସୁର୍ଷୋ। ମୁଇଁ ଗ୍ରାଇଣ୍ଡର୍ରେ ମୁଇଁ ସୁର୍ଷୋ ନାଇଁ କେଭେ ନାଇଁ ବାଟେ। ମତେ ଗ୍ରାଇଣ୍ଡର୍ରେ ସୁର୍ଷୋ ବାଟ୍ଲେ ତ ମତେ ପୁରା କେନ୍ତା ପିତା କଲା ବାଗିର୍ ଲାଗ୍ସି ଦେଖବ। ହେଥିର୍ ଲାଗି ମୁଇଁ ସିଲେ ହିଁ ବାଟ୍ସି, ରନ୍ଧାଘରେ ମୁଇଁ ସିଲ୍ଟା ମୋର୍ ରଖିଦେସି। ଏଟା ତାହିଁରୁ ଭାଜି ସାଇଲି, ଟିକେ ସିଝଲା ହେନ୍ ଯେନ୍ତା, ଟିକେ ସିଝବା ତକ୍ ଭାଜବାର୍କେ ପଡ଼୍ସି ସେ, ନାହେଲେ କଞ୍ଚା କଞ୍ଚା କେଚ୍ କେଚ୍ କର୍ବା କିନି। ବେଲେ ହେଥିର୍ ଲାଗି ପହେଲା ସିଝବାର୍ ତକ୍ ଭାଜିଦେଲି, ତାପରେ ଅଲଗେଇ ଦେଲି। ଆଉ ସେ କଢ଼େଇରେ ଫେରି ନାଇଁ କାଁ ତେଲ୍ ଟିକେ ଦେଇକିରି ବେସର ଟିକେ ଭାଜ୍ମି। ବେଲେ କିନି ପହେଲା ମୁଇଁ ବାକି ଟମାଟୋ ଦେଲି। ଆଜିକାଲି ଟମାଟୋ କାଣା କି ନାଇଁ ବିଲେ ଟାଣ୍ ଟାଣ୍ ହେଇଥିସି କିନି, ବେଲେ ମୁଇଁ ପହେଲା ତେଲ୍ରେ ଟମାଟୋକେ ଟିକେ ଭାଜିଦେଲି ପିଲବା ବୋଲିକିରି। ନାହେଲେ ସୁର୍ଷୋକେ ବି ବେଶୀ ଭାଜିଲେ ଦେଖବ ପିତା କର୍ସି। ସେଥିର୍ଲାଗି ମୁଇଁ ଭାବଲି ଟମାଟୋକେ ଆଘ ଟିକେ ପୁରା ଭାଜିଦେମି, ବିଲି ଯିବା ବେଲେ ତାର୍ ଉପରେ ସୁର୍ଷୋ ଟିକେ ଦେଇଦେମି ବୋଲିକିରି ପହେଲା ଏଟା ଟମାଟୋ ଦେଲି। ତାପରେ ଏଟା ଦେଖ ସୁର୍ଷୋ ଦେଇ ଦେଇଛେଁ। ଆଉ ତାପରେ ଟିକେ ସିଝିଗଲେ ଯାଇକିରି ହେଟାକେ ରୁକିଦେମି। ଯେନ୍ତା ଅଲଗାଟା ମାନେ ସୁର୍ଷୋ ଦେଇକି ରାନ୍ଧସନ୍, ଇଟା ବି ହେନ୍ତା କିଛି ବେଶୀ ଅଲଗା, ମାନେ ଅଲଗା ନୁହେଁସେ। ଆଉ ଇଟା କିନି ମୁଇଁ ଯେତ୍କି ମୋର୍ ମାନୁ ଦେଖିଛେଁ, ଶିଖିଛେଁ, ମୁଇଁ ସେନ୍ତି ରାନ୍ଧସି। ଆଉ ଇନ ନାହେଲେ ଆର୍ ମତେ କିଏ ବତାବା, ମୁଇଁ ତ ଏକ୍ଲା ଅଛେଁ ଇନ। ହେନ୍ତା ମା ବାପା କି ଶାଶୁ ଶଶୁର ପାଖେ ଯାହା ହେନ୍ତା ଥିଲେ ଯେନ୍, ଇଟା ତ ସମସ୍ତେ ନାଇଁ କାଁ ସବୁ ଜିନିଷ୍ ରାନ୍ଧି ନାଇଁ ଶିଖିଥାନ୍, କିଛି ଶିଖବାର୍କେ ପଡ଼୍ସି ବଡ଼୍ ଲୋକର୍ନୁ। ବେଲେ ମୁଇଁ ଇଟା ମୋର୍ ମା ନାଇଁ କେଁ ଏନ୍ତି ରାନ୍ଧସି ବେଲେ ମୋର୍ ମାନୁ ମୁଇଁ ଦେଖିଛେଁ। ଏ ମୋର୍ ମା ତୁନ୍ ଏତେ ଭଲ୍ ଲାଗ୍ସି ନାଇଁ କହନ, ମୋର୍ଟା ହେତେ ବି ଟେଷ୍ଟ ନାଇଁ ଲାଗେ। ମୋର୍ ମା କିନି ଜାଣା ରାନ୍ଧଲେ ଭଲ୍ ଲାଗ୍ସି ବୋଲ ତ। ମୋର୍ ଇ ସମସ୍ତଙ୍କୁ ହେନ୍ତା ଲାଗୁଥିବା, ସମସ୍ତଙ୍କର୍ ମା'ର୍ ହାତର୍ ଭଲ୍ ଲାଗ୍ସି ବୋଲି। ବେଲେ ବାକି କେନ୍ତା କି ଜାନେ, ମତେ ତ ଭଲ୍ ଲାଗ୍ସି। ବେଲେ ତେହେରୁ ଇଟା ଇଆଡ଼େ ରାନ୍ଧି ରୁନ୍ଧା ସାଇଲି, ଆରୁ ତାମାନେ ସବୁ ଯାହା ମଇଲା ମୁଇଲି ହେଇଥିଲା ଏଟା ରଖି ରୁଖା ଦେଲି। ବାସନ୍ ପତର୍ ବି ମାଜି ମୁଜା ଦେଇଛେଁ ଅଧାତିଆ। ବଏଲେ କିନି ରାନ୍ଧି ରୁନ୍ଧା ସାର୍ବ ଆଉ ଗ୍ୟାସ୍ ପୁଛି ପୁଛା ଦେବ ବଏଲେ କିନି ଭଲ୍ ଲାଗ୍ସି ପୁରା କାମ୍। ଆର୍ ମାନେ ଗୁଟେ କାମ୍ଟେ ଅଛେ ଅଛେ ବାଗି ନାଇଁ ଲାଗେ। ନାହେଲେ କିଚେନ୍ଟା ତ ହେନ୍ତି ସଫା ସୁତରା ଥିଲେ କିରି ଭଲ୍ ଲାଗ୍ସି ଦେଖବ, ନାହେଲେ ଭଲ୍ ଲାଗେ ନାଇଁ। ନେଲେ କାମ୍ ଜହ ଥିଲା ବାଗିର୍ ଲାଗ୍ସି, ଯଦି ବାସନ୍ ପତର୍ ପଡ଼ିଥିବା କି ଇ ଗ୍ୟାସ୍ ପତର୍ ପୁଛା ପୁଛି, ରାନ୍ଧି ସାରିଲେ ପୁଛି ଦେଲେ ବାକି ଭଲ୍ ଲାଗ୍ସି। ଆର୍ ନାହେଲେ ଗ୍ୟାସ୍ ଗୁଟେ ଜିନିଷ୍ ଯଦି ମଇଲା ହେଇକିରି ପଡ଼ିଥିବା କିନି ରନ୍ଧା ଘର୍, ତ ସବୁ କେଚକେଚା ହେଇ ପଡ଼ିଛେ ବାଗିର୍ ଲାଗ୍ସି, ଆର୍ କାମ୍ କେତେରେ ଅଛେ ବାଗିର୍ ଲାଗ୍ସି। ଏହାନି ରନ୍ଧା ବଢ଼ା ସାରଲି, ଟାଇମ୍ 11:30 ହେଇଗଲାନ। ଆଉ ଆଜି ଜଲ୍ଦି ବାକି ରାନ୍ଧଲି, ଜଲ୍ଦି ରାନ୍ଧି ପୁରା କଣ୍ଟିନ୍ୟୁ ରାନ୍ଧିଦେସି ବୋଇଲି। ଆର୍ ଗୁଟେ ଯଦି ଅଟକିଥିବ, ପଛେ ରାନ୍ଧମି ବଲ ବେଲେ କିନି ପୁରା 1:30, 2 ବାଜି ଯାଉଛେ, ସିଧିକି ଆନ୍ଲା ବେଲେ 2 ବାଜି ଯାଉଛେ। ତ ହେଥିଲାଗି ରାନ୍ଧିଦେସି, ପୁରା ଏକସୁରିଆ ପୁରା ରାନ୍ଧିଦେସି ବୋଇଲି। ତ ରାନ୍ଧଲି ହେଟା, ଚିଚିଡ଼ା ରାନ୍ଧିଛେଁ। ଆଉ କଡିକେ, ନୂଆ କଡି କିନି ବୋଇଲେ ସୁର୍ଷୋ ଦେଇକି ଟିକେ ରାନ୍ଧଲେ ଭଲ୍ ଲାଗ୍ବା ବୋଇଲି, ବୋଇଲେ ସେଟା ରାନ୍ଧଲି। ଆଉ କର୍ଲା ଗୁଟେ କି ଦୁଇଟା କାଟିଛେଁ, ହେଟା ଭାଜି ଦେଇଛେଁ, ହେଲା। ଆଉ ଡାଲି ରାନ୍ଧଛେଁ। ବୋଇଲେ ରାନ୍ଧି ସାରିଲି, ଟିକେ ବଇସି ବୋଇଲି, ତାପରେ ଅଧା ଘଣ୍ଟା ରେଷ୍ଟ ନେଇକିରି ତାପରେ ସିଧିକି ନେଇଯିବାର୍ ଲାଗି ବାହାରମି। ଦେଖୁନ୍, ଦେଖୁନ୍, ଟାଇମ୍ ହେଇଯାଉଛେ, କେନ୍ତି ଜଣା ନାଇଁ ପଡ଼ବାର୍ ଟାଇମ୍, 12 ବାଜିଗଲାନ ହେନ୍ତି। ତ ଠିକ୍ ଅଛେ, ମୁଇଁ ରେଡ଼ି ହେମି ଏଥର, ଆର୍ ଟିକେ ଯାଉ ଆରୁ। ବୋଇଲେ ଏନ୍ତା କିନି ସିଧିକେ ନେଇଗଲି, ରନ୍ଧାବଢ଼ା କରିକି ତ ଯାଇଥିଲି ସିଧିକେ ଆନି ସ୍କୁଲ୍କେ। ବୋଇଲେ ପୁରା ଥଣ୍ଡା, ଏଇଟା ତ ବର୍ଷା ବର୍ଷି ହଉଛି, ଦିନ ହେଲାନ କିନି, ବୋଇଲେ ଟିକେ ଥଣ୍ଡା ଥଣ୍ଡା ଲାଗୁଛେ। ବୋଇଲେ ତୁନ୍ ଶାଗ୍ ବି ଯଦି ରାନ୍ଧିଥିବ ବୋଇଲେ କିନି ପୁରା ଥଣ୍ଡା ହେଇଯାଉଛେ। ଏଇଟା ଦେଖ, କଡି ବନେଇଥିଲି, ସୁର୍ଷୋ କଡି, ନୂଆ କଡି ଆଣିଥିଲି କିନି ବଜାରୁ, ବୋଇଲେ ବଢ଼ିଆ ଲାଗୁଥା। ନୂଆ ନୂଆ ତାମାନେ ଏନ୍ତା ପ୍ରେସର୍ ଦେଇକିରି କରବ ବୋଇଲେ ବଢ଼ିଆ ଲାଗ୍ସି। ବୋଇଲେ ଏଟା ଆସ୍ଲି ଆର୍ ଫେର୍ ଗରମ କଲୁ ଆର୍ ସିଧି ସାଙ୍ଗେ ଏଟା ଖାଇବାର୍ ଲାଗି ବାଢ଼ିଛୁଁ। ସିଧି ଏଟା ହାତ୍ ଉତା ଧୁଉଛେ, ଖେଲୁଛେ ସେ। ବୋଇଲେ ଏଇଟା କରିଥିଲି କଡି ଆଉ ଚିଚିଡ଼ା ଆଉ କର୍ଲା ଆଉ ଦାଲି। ଏଇଟା ଦେଖୁନ୍, ସନ୍ଧ୍ୟା ଟାଇମ୍ରେ ତାହେରୁ। ଆଉ ତ ଦେଖୁନ୍, ସନ୍ଧ୍ୟା ଟାଇମ୍ରେ ସିଧି ବାଲା ଚାହା ପିଇମି ବଏଲା, କେତେ ବାଦଲ ବର୍ଷା ଟିକେ ଟିକେ ଦେଖଉଛେ ଦେଖ। ଲେକିନ୍ ସିଧି ଲାଗି ଆଉ ମୋର୍ ଲାଗି ଏଇଟା ଚାହା ବନାବାର୍ କେ ଯାଉଛେଁ। କିଚେନ୍ ସବୁ ଆମେ କାମ୍ ସଫା ସୁତରା କରି ରଖିଦେଇଛେଁ ଦେଖ, ଆର୍ ବେଶୀ କିଛି କାମ୍ ନାଇଁନ। ବେଲେ ମଜା ଘସା ସବୁ ପୁଛା ପୁଛି କରିକି ରଖିଦେଇଛେଁ। ତାପରେ ସିଧି ଆର୍ ମୋର୍ ଲାଗି ଚାହା ଟିକେ ବନାମି ବଏଲି, କ୍ଷୀର ଥିଲା ବଏଲେ କ୍ଷୀର ଚାହା ଟିକେ ବନାସି ବଏଲି। ସେ ଲାଲି ଚାହା, କ୍ଷୀର ଚାହା ତ ପହେଲା ବଲସି, ନାଇଁ ଯଦି କ୍ଷୀର ଥିବା ଲାଲି ଚାହା ହଁ ବଲସି। ବଏଲେ ଏଟା କ୍ଷୀର ଟିକେ ଥିଲା ବଏଲେ ଦୁହି ମା ଝିଅକର୍ ଲାଗି ଏଟା 5 ବଲଛେଁ, 6:30 କେତେ ହେଇଥିଲାନ। ବଏଲେ ଚିନି ସରିଯାଇଥିଲା ବଲ ତ, ବଏଲେ ଇଟା ବାକି ସୋର୍ କଲି। ବହୁତ ଦିନ ମୁଇଁ ଇଟା ଟିଫିନ୍ ଡବାଟାକୁ ରଖିକି ରଖିଥିଲି, ବଏଲେ ଇଟା ବାହାର କଲି ଆଉ ଚିନି ଚାହା ବନାଲି ସିଧି ଆଉ ମୋର୍ ଲାଗି। ସନ୍ଧ୍ୟା ଟାଇମ୍ରେ ବାକି ଚାହା ପିଇବାର୍ ଲାଗି ଟିକେ ଭଲ୍ ଲାଗ୍ସି ବଲ ତ। ମତେ ସକାଲ ବେଲି ମୁଇଁ ଟିକେ ପେଟ୍ ଗରମ୍ ହେସି ବାଗି ଲାଗ୍ସି, ମାନେ ଗାଧେଇଥିବ, ଗାଧେଇ ସାର୍ ତାମାନେ ଖାନା ପିନା କଲେ ଚାହା ଟାଇପ୍ ହେନ୍ତା ଜିନିଷ୍ ଖାଇଲେ ନାଇଁ କେଁ ମୋର୍ ପେଟ୍ ତ ଗରମ୍ ହେସି। ବଏଲେ ମୁଇଁ ସକାଲ ବେଲି ଏତେ ଚାହା ନାଇଁ ପିଏଁ, ଯଦି ପିଇସି ବଏଲେ ଏନ୍ତା ସନ୍ଧ୍ୟା ଟାଇମ୍ରେ ଟିକେ ବନାସି, ପ୍ରାୟ କମ୍ ପିଇସି, ହେତେ ନାଇଁ। ତାପରେ ଦେଖୁନ୍, ସିଧି ଆଉ ମୁଇଁ ଇଟା ତାହେରୁ ଚାହା ଆର୍ ବିସ୍କୁଟ୍ ପୁରା ଭାଙ୍ଗା ରୁଚାଟା ସରି ଆଇଲାନ, ବଏଲେ କମ୍ ନଥିଲା।